ହାଇ ସାଙ୍ଗମାନେ, ତ ଆମେ ଯାଉଛୁଁ ଗୁଟେ ପିନ୍ଧାନି ଘର୍। ମୁଇଁ ଆପଣଙ୍କୁ ନେମି ପିନ୍ଧାନି ଘର୍କେ ବୁଲେଇ। ତ ପିନ୍ଧାନି ଘର୍ ଯିମା ଆଜି। ତ ଦେଖୁନ୍, ଇଟା ମୋର୍ ନାନା ଟୁକେଲ୍ ଏ, ତାର୍ ଥିଲା ପିନ୍ଧାନି। ଆଉ ଇନ ଚୁଡ଼ି ଚୁଡ଼ା ସବୁ ପିନ୍ଧଉଛନ୍, ଯେନ୍ଟା ପିଲା ଘରେ ଆନିଛନ୍, ସବୁ ଇଟା ପିନ୍ଧଉଛନ୍, ଚୁଡ଼ି, ଲାଖ ସବୁ। ଆଉ ସୁନା ରୂପା ଯେନ୍ଟା ସେଟା ନି ଆନି, ଖାଲି ରୂପା ଆନିଥିଲେ, ସୁନା ନି ଆନି। ରୂପାର ପାଞ୍ଜଲ ପୁଞ୍ଜଲା ଆନିଥିଲେ, ବାକି ସୁନା ନି ଆନି। ତ ଯେନ୍ ବିହା ବେଲେ ଆନବେ ଆଉ ବିହା ବେଲେ ପିନ୍ଧାବେ, ତ ସୁନା ବିହା ବେଲେ ପିନ୍ଧାଲେ। ତ ଦେଖୁନ୍, ଇଟା ଆମେ ସବୁ ଠିଆ ହେଇଗଲୁନ, ଆଉ ଇନ ଦେଖୁଛୁଁ ପିନ୍ଧାନି କେନ୍ତା କରି କରବେ, କାଣା କରବେ ବୋଲେ, ଆଉ ସମସ୍ତେ ହାଏ ହାଏ ବି କରୁଛନ୍। ତ ଇନ ଦେଖୁନ୍, ନଡ଼ିଆ ଧରା ଆରମ୍ଭ ହେଇଗଲା। ନଡ଼ିଆ ଧରାଲି ପହେଲା, ତାପରେ କଲେ ପିନ୍ଧାନି। ଆଉ ଇନ ପିନ୍ଧାନି କରି ସାରିଲା ପରେ ଆମର୍ ଦୀପା ମୁଡ଼ିଆ ମୁଡ଼ି ବି ମାରିଦେଲା। ତାପରେ ଆମେ ସମସ୍ତେ ବସି ପଡ଼ଲୁ ଖାଇବାର୍ ଲାଗି। ତ ଦେଖୁନ୍, ଇଟା ମଟନ୍, ଦାଏଲ୍, ତରକାରୀ, ଖଟା, ସାଲାଡ୍, ଭାତ୍ ସବୁ ରେଡ଼ି ହେଇଗଲା ଖାନାର୍ ଲାଗି। ଆଉ ମଟନ୍ ତୁନ୍ ଦେଖିକରି ତ ପୁରା ନି କହୁନ୍ ନ, ଲାହା ଥିପି ଯାଉଛେ। ତ ମଟନ୍ ତୁନ୍ ଦେଖିଦେଲେ ତ ସବକେ ହେନ୍ତା ହିଁ କା ଲାଗ୍ସି ଖାଇବାର୍ ଲାଗି।